ଜୁହାର, ଜୟ ମା ମାଣିକେଶ୍ୱରୀ। ଆଜି ଆପଣମାନକେ ମୁଇଁ କଞ୍ଚା କଦଳୀର ତରକାରୀ ରେସିପି ବତେଇମି। କଞ୍ଚା କଦଳୀକେ ଦେଖ, ପହିଲା ମୁଇଁ ଟିକେ ବଡ଼ ବଡ଼ ପିସ୍ କରି କାଟିଦେନି। ତାପରେ ତାକେ ଧୋଇକିନା ଆରୁ ଇଆଡ଼େ ବେସନ ଗୋଲେଇଥିନି। ବେସନରେ ଲୁଣ ଟିକେ ପକେଇକିନା ବେସନକେ ଭଲସେ ଗୋଳେଇ ଦେଇକିନା, ତାପରେ କଞ୍ଚା କଦଳୀ ପକେଇ ଦେଇକିନା କଞ୍ଚା କଦଳୀ ଆର୍ ବେସନକେ ଭଲସେ ଗୋଳେଇ ଦେନି। ତାପରେ ଇଆଡ଼େ କରେଇନେ ତେଲ ପକେଇକିନା ଦେଖ, ଆର୍ କଞ୍ଚା କଦଳୀକେ ଛାନିଦେନି। ତାପରେ ଇନେ ତେଲ ଥିଲା, ତେଲନେ ପିଆଜ ପକେଇଦେନି। ତାପରେ ଆର୍ ମସଲା ଦେନି। ମସଲାନେ ଜିରା, ଧନିଆ, ଅଦା, ଲେସୁନ, ପିଆଜ କରିକିନା ବାଟିଥିଲି, ତ ସେ ମସଲା ପକେଇଦେଲି। ମସଲା ଭାଜି ହେଇ ସାରିଲା ପରେ ଟମାଟୋ ପକେଇଲି। ଟମାଟୋନେ ସ୍ୱାଦ ଅନୁସାରେ ଲୁଣ ଦେଲି। ତାପରେ ଲଙ୍କା ଗୁଣ୍ଡ ଦେଲି, ହଳଦୀ ଗୁଣ୍ଡ ଦେଲି, ଆରୁ ସବଜି ମସଲା ଟିକେ ଦେଲି। ଆର୍ ତାପରେ ଦେଖ, ଏଇଟା କଞ୍ଚା କଦଳୀ ପକେଇଲି। କଞ୍ଚା କଦଳୀ ପକେଇ ଦେଇକି ଟିକେ ପାଣି ପକେଇଦେଲି। ଟିକେ ଝୋଲ ଝୋଲ ରଖିବେ, କାହିଁ ଯେ ବୋଇଲେ ଇନେ ବେସନ ପଡ଼ିଥିସି, ମୋଟା ହେଇଯିବା ଜଲ୍ଦି ଝୋଲ। ଆର୍ ଦେଖ, ଏଇଟା ଏମିତିକିନା ମାଛ ପିସ୍ ବାଗି ପୁରା ବାହାରବା, ବହୁତ ଟେଷ୍ଟ ଲାଗ୍ବା। ଗୋଟେ ଥର ଟ୍ରାଏ କରିବେ। ଜୟ ଜଗନ୍ନାଥ।